କାଣା ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରି ଏବେ ଧୀରେ ଧୀରେ ଭୋଜପୁରୀ ଇଣ୍ଡଷ୍ଟ୍ରି ହେବାର୍ କେ ଯାଉଛି? ସମ୍ବଲପୁରୀ ସଙ୍ଗୀତଟା ଖାଲି ଗୁଟେ ମନୋରଞ୍ଜନ ନୁହେଁ, ଇଟା ଆମର୍ ଅଞ୍ଚଳର ଭାଷା, ପରମ୍ପରା, ଲୋକକଳା ଆଉ ସଂସ୍କୃତିର ଗୁଟେ ବଡ଼ ପରିଚୟ। ଲେକିନ୍ ଆଜକାଲି କିଛି ନୂଆ ସମ୍ବଲପୁରୀ ଗୀତ ଆଉ ମ୍ୟୁଜିକ ଭିଡିଓ କେ ନେଇକରି ଗୁଟେ ବହୁତ ବଡ଼ କଣ୍ଟ୍ରୋଭର୍ସିଟେ ଶୁରୁ ହେଇଗଲାନ। ଏବେ କିଛି ଗୀତ ମାନକେ ଓପନ ମାଇଣ୍ଡ ନାଁରେ ଡବଲ ମିନିଂ ଶବ୍ଦ ମାନଙ୍କର ବ୍ୟବହାର ଆଉ କିଛି ମ୍ୟୁଜିକ ଭିଡିଓରେ ଅଧିକା ଗ୍ଲେମର ଆଉ ଆପତ୍ତିଜନକ ଡ୍ରେସ କେ ନେଇକରି ଲୋକମାନେ ପ୍ରଶ୍ନ ଉଠେଇଛନ୍। ଇତାର ଉପରେ କିଛି କହୁଛନ୍, ଇଟା ଟାଇମ ସାଙ୍ଗେ ସାଙ୍ଗେ ସଙ୍ଗୀତର ପରିବର୍ତ୍ତନ ଆଉ ନୂଆ ପିଢ଼ିର ରୁଚି। ଆଉ କିଛି ଲୋକ ଅଛନ୍, ସେମାନେ କହୁଛନ୍, ଯଦି ମନୋରଞ୍ଜନ ନାଁରେ ଆମେ ଯଦି ନିଜର ସଂସ୍କୃତିର ମର୍ଯ୍ୟାଦା କେ ଅନଦେଖା କର୍ମା, ତ ଇଟା ଭବିଷ୍ୟତରେ ସମ୍ବଲପୁରୀ ସଂସ୍କୃତିର ପରିଚୟ ଉପରେ ପ୍ରଭାବ ପକାବା। ସମ୍ବଲପୁରୀ ସଙ୍ଗୀତଟା ଆଧୁନିକ ହଉ, ନୂଆ ନୂଆ ପରୀକ୍ଷା ହଉ, ଇତାର ଉପରେ କିଛି ବି ଭୁଲ ନୁହେଁ। ଲେକିନ୍ ପ୍ରଶ୍ନଟା ଇଟା ହଉଛେ ଯେ ଆଧୁନିକତା ଆନବାର ଟାଇମରେ କେନ୍ତା କରି ଆମର ମାଟିର ଭାଷା, ସଂସ୍କୃତି ଆଉ ପରିଚୟ କେ କେନ୍ତା କରି ବଞ୍ଚେଇ ରଖମା? ଆପଣ ମାନେ ବି ଆଜିକାଲିର ସମ୍ବଲପୁରୀ ମ୍ୟୁଜିକ ଇଣ୍ଡଷ୍ଟ୍ରି ଉପରେ କାଣା କହେବାର ଚାହେବେ, ନିଜର ମତାମତ କମେଣ୍ଟରେ ଜରୁର ବତାବେ।